ହ୍ୟାଲୋ ଦୋସ୍ତ, ସ୍ୱାଗତ କରୁଛେଁ ମୁଇଁ ଆପଣମାନକେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଅରୁଣ ଭିଲେଜ୍ ଲାଇଫ୍‌କେ। ହ୍ୟାଲୋ ଦୋସ୍ତ, ସ୍ୱାଗତ କରୁଛେଁ ମୁଇଁ ଆପଣମାନକେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଅରୁଣ ଭିଲେଜ୍ ଲାଇଫ୍‌କେ। ତ ଆପଣମାନେ କେନ୍ତା ଅଛନ୍? ଗୁଡ୍ ମର୍ଣ୍ଣିଂ, ସ୍ୱାଗତ କରୁଛେଁ ମୁଇଁ ଆପଣମାନକେ ଫିର୍ ସେ ଥରେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଅରୁଣ ଭିଲେଜ୍ ଲାଇଫ୍‌କେ। ଆଉ ଆଜି ସକାଳ ସକାଳ ମର୍ଣ୍ଣିଂ ଟାଇମ୍ ହେଇଛେ, ଏଇଟା ଦେଖିପାରୁଥିବ ମୋର ଗାଈମାନେ ଏଇଟା ସବୁ। ତ ଏବେ ମୁଇଁ ବ୍ୟାକ୍ କ୍ୟାମେରା କରି କରି ଆପଣମାନକେ ଦେଖେଇ ଦଉଛେଁ, ଏଇଟା ସବୁ ଅଛନ୍ ମୋର୍ ଗାଈ ଏଇଟା। ଆଉ ବହୁତ ଗୁଡ଼ା ଲୋକ୍ କମେଣ୍ଟ ବି କରସନ୍ ଆଉ ୟୁଟ୍ୟୁବରେ, ଆଉ କେତେଟା ରଖିଛନ୍ ଗାଈ ବୋଲିକରି। ତ ଦେଖିପାରୁଥିବ, ଏଇଟା ସବୁ ମୋର୍ ଗାଈ ଏ। ଆଉ ବଡ଼ ବଡ଼ଟା ଯେନ୍ଟା କି ଗୁଟେ ତ ଛୁଆ ଦେଇଛନ୍, ସେମାନେ ଆଠଟା ଅଛନ୍, ବଡ଼ ବଡ଼ଟା ଆଠଟା ଅଛନ୍। ଆଉ ଗୁଟେ, ଆଉ ତିନିଟା ହିପର ମୋର୍ ଘରୁ ରେଡ଼ି ହଉଛନ୍, ଯେନ୍ଟା କି ପୁରା ମୁଇଁ ରେଡ଼ି କରିଛେଁ, ତିଆରି କରିଛେଁ, ସେଟାକେ ପାଖକୁ ଦେଖେଇଦେବି ତମକେ। ଆଉ ଛୋଟ ବଡ଼ ମିଶିକରି ମୋର୍ ନେ ଟୋଟାଲ୍ 18-19ଟା ପୁରା ଅଛନ୍, ପୁରା ଟୋଟାଲ୍ ଛୋଟ ବଡ଼ ମିଶିକରି 18ଟା କି 19ଟା ହେବେ। ଆକ୍ଚୁଆଲି ସକାଳେ ଏଇଟା କାଣା ହେଲା କିନି, ଇ ଜାଗାରେ କାନ୍ଦୁଲ ଲଗା ହେଇଥିଲା, ଇ ଜାଗାରେ କାନ୍ଦୁଲ ଲଗା ହେଇଥିଲା, ଆଉ ସେ କାନ୍ଦୁଲଟା ସକ୍ସେସ୍ ହେଇ ନି ପାରଲା, ତ ହେଥିର୍ ଲାଗି ତ ସେ ଜାଗା, ଇ ଜାଗା ଇମାନର ଲାଗି ଆଜି ଲାଗି ଇଟା ଫ୍ରି ଅଛେ। ଆଉ ସବୁଦିନ ଏନ୍ତା ଜାଗା ନାଇଁ ମିଳେ ଚରବା ଲାଗି। ଆଉ ଯେନ୍ ପାହାଡ଼ ଦେଖି ପାରୁଥିବ, ଯେନ୍ ପଛାଡ଼େ ଯେନ୍ ପାହାଡ଼ ଅଛେ, ଆଉ ଇଆଡ଼େ ପଛାଡ଼େ ସଦାବେଳେ ଚରସନ୍ ମୋର୍ ଗାଈ ମାନେ। ଆଉ ଘାସ ନିହାତି ଭାଇ ବହୁତ ଜରୁରୀ, ଘାସ ଦରକାର। ଆଉ ଦେଖିପାରୁଥିବ, ମୋର୍ ଗାଈ ଘାସ ଲାଗି ଟିକେ ମାନେ ହେଲ୍ଥରେ ଟିକେ କମି ଏକା ଅଛେ। ଆଉ ଦୁଃଖ ଲାଗ୍ସି, ଘାସ ଲେଟ୍ ହେଇଗଲା ମୋରଟା, ଯେନ୍ଟା କି ମୋର୍ ଏତ୍କି ଦିନ ତକ୍ ହେବାର୍ କଥା ମୋରଟା ଘାସ, ଯେନ୍ଟା ପାନି ଲାଗି ଟିକେ ଘାସ ହେଇ ନି ପାରଲା। ମୁଇଁ ଘାସର ଭିଡ଼ିଓ ନେକ୍ସଟ ଭିଡ଼ିଓରେ ମୁଇଁ ତମକେ ଦେଖେଇବି ଘାସରଟା। ଆଉ ମୋର୍ ସେଡ୍ କାମ ବି କେତେ ଦୂର ଗଲା କାଣା ଯେ, ମୁଇଁ ସେଡ୍ କାମ ବି ଟିକେ ଦେଖେଇବି। ବହୁତ ଦିନ ହେଲା ଭିଡ଼ିଓ ନାଇଁ ବନେଇଥି, ତ ଆକ୍ଚୁଆଲି ଦେଖେଇବି ମୁଇଁ। ଆଉ FMD ଭ୍ୟାକ୍ସିନଟା ମୁଇଁ ମଗେଇଥିଲି, ଆଉ FMD ଭ୍ୟାକ୍ସିନଟା ମୁଇଁ ମଗେଇଥିଲି, ଆଉ ମଗେଇଲା ପରେ ସେମାନେ ଗୁଟେ ଦୁଇ ଦିନ ଲେଟ୍ କଲେ, ଆର୍ ପରେ ବୋଇଲେ ଯେ ନାଇଁ, ଆଉ ସେ ଯେନ୍ଟା ମୁଇଁ ଭ୍ୟାକ୍ସିନ୍ ରଖିଥିଲି ସେଟା ଏକ୍ସପାୟରି କରିଦେଲି, ହେଥିଲାଗି ଆପଣକେ ନାଇଁ ଦିଏ FMD ଭ୍ୟାକ୍ସିନଟା ବୋଇଲେ। ଆଉ ଏବେ ନେକ୍ସଟ ଯେନ୍ଟା ମଗା ହେଇଛେ ସେଟା 17 ତାରିଖରେ ପହଞ୍ଚିବା ବୋଲୁଛନ୍। ତ ଯଦି 17ରେ ଯଦି ପହଞ୍ଚିଲା ବୋଇଲେ ବି ଯଦି ଆଡ଼େ ଲାଗିଗଲା ନା ବୋଇଲେ ଲେଟ୍ ହେଇଯିବା ନା, ଲେଟ୍ ହେଲା ଲାଗଲା ନା ବୋଇଲେ ତାର ଭ୍ୟାକ୍ସିନ୍ ଯଦି ଲାଗବାର ଉପରେ ବି ଅଛେ ବୋଇଲେ ଭ୍ୟାକ୍ସିନ୍ କଲେ ନାଇଁ କାମ ଚଲେ। ଯୋ ଆପଣଙ୍କର ଏରିଆ ଯଦି ଭ୍ୟାକ୍ସିନ୍ ଯଦି FMD ନାଇଁ ଲାଗବାର ବୋଇଲେ ଭ୍ୟାକ୍ସିନ୍ ଶୀଘ୍ର ଦେଇ ଦିଅନ୍, ଭ୍ୟାକ୍ସିନ୍ କରେଇ ଦିଅନ୍। ଆଉ ଯଦି FMD ଲାଗିଗଲା ବୋଇଲେ ବହୁତ ହଇରାଣ ହେବାକେ ପଡ଼ସି। ମୁଇଁ ଗୁଟେ ବର୍ଷ ହେନ୍ତା ହଇରାଣ ହେଇଛେଁ। ଗୁଟେ ଥର ଗୁଟେ ଦୁଇଟା ଗାଈକେ ଲାଗି ଯାଇଥିଲା, ସେ ବିଲକୁଲ ଚାଲି ନାଇଁ ପାରୁଥିଲା, ତାକେ ସବୁଦିନ ତାକେ ଉଣ୍ଡେଇ କରି ଡ୍ରେସିଂ କରବାକେ ପଡୁଥିଲା। ମୁଇଁ ସେନର ଭିଡ଼ିଓ ତ କେବେ ଅପଲୋଡ଼ ନାଇଁ କରବା, ବହୁତ ପୁରୁଣାଟା, ଯେନ୍ ଟାଇମ୍ରେ କି ମୁଇଁ ୟୁଟ୍ୟୁବ୍ ବି ନାଇଁ ବନଉଥିଲି, ଭିଡ଼ିଓ ନାଇଁ ବନଉଥିଲି, ସେ ଟାଇମ୍ର କଥା ମୁଇଁ। ତ ବହୁତ ହଇରାଣ ହେଇଛେଁ ମୁଇଁ। ଆଉ FMDରେ ବହୁତ ହଇରାଣ ହେବାକେ ପଡ଼ସି ନିଜକେ ବି, ଆଉ ସେମାନେ ବି ବହୁତ କଷ୍ଟ ପାଏସନ୍। ସବୁଦିନ ସେମାନକେ ଉଣ୍ଡେଇ କରି ଏଡ଼େ ବଡ଼ ପଶୁକେ ସେ ଠିକ୍ ସେ ଠିଆ ଉଠେଇ ନାଇଁ ପାରୁଥିବା, ତାକେ ବାନ୍ଧି କରି ତାକେ ଉଣ୍ଡେଇବାକେ ପଡ଼ସି। ତ ହେଥିର୍ ଲାଗି FMD ବହୁତ ସତର୍କ ଟିକେ ହୁଅନ୍। ଯଦି ନାଇଁ ଲାଗବାର୍ ବଏଲେ ତ ଭଲ୍ କଥା, ଯଦି ନାଇଁ ଲାଗବାର୍ ବଏଲେ ବି ଆପଣ ଭ୍ୟାକ୍ସିନ୍ ଦେଇ ଦିଅନ୍। ଆଉ FMD ଲାଗଲେ ବହୁତ ହଇରାଣ ହେବାକେ ପଡ଼ସି। ଯଦି ମୋର୍ ଗାଈ ଯଦି ଗୁଟେକେ ଲାଗଲା ଭଳିଆ ଲାଗୁଛେ, ସକାଲେ ଆସ୍ଲା ବେଲେ ଟିକେ ଛୋଟେଇ ଛୋଟେଇ ଆସୁଥିଲା, ତ କେନ୍ତା ହେବା ଯେ? ଆମର୍ ପାଖର ଏରିଆ ନେ ବହୁତ ଦିନ ଲାଗିଗଲା ନା ଭ୍ୟାକ୍ସିନ୍। ଏବେ ଯେନ୍ଟା ମଗେଇଛେଁ, ସେଟା ତିନିଟା ରୋଗ ଲାଗି କାମ କରବା, HS, BQ ଆଉ FMD ତିନିଟା ଲାଗି କାମ କରବା। ତ ଆଣଲେ ଶୀଘ୍ର ଦେଇଦେବି। ଆଉ ଯେନ୍ଟା ଗୁଟେକେ ଯେନ୍ଟା ହେଇଛେ, ସେଟା ଯେନ୍ଟା ସେ ଗାଈଟା ଯେନ୍ଟା ସକାଲେ ଯେନ୍ ଆସୁଥିଲା, ଛୋଟେଇ ଛୋଟେଇ କରି ଆସୁଥିଲା, ଆକ୍ଚୁଆଲି ସେ ପ୍ରେଗନେଣ୍ଟ ଅଛି, ତାକେ 7 ମନ୍ଥ କି 8 ମନ୍ଥ ଖଣ୍ଡେ ହେଲା ନା। ତ ଯେନ୍ଟା ପ୍ରେଗନେଣ୍ଟ ଅଛେ ବୋଲେ ସେଟା ଭ୍ୟାକ୍ସିନ୍ ଦେଇ ବି ନାଇଁ ହୁଏ, ଆଉ ଲେଟ୍ ହେଇଗଲା ନା ବୋଲେ ଭ୍ୟାକ୍ସିନ୍ ବି ନାଇଁ କାମ ଦିଏ। ତ ଦେଖୁଁ କାଣା ହେବା କାଣା ନାଇଁ ଯେ। ଆଉ ଇ ପଛାଡ଼େ ମୋର୍ ଗାଈ ମାନେ ଇ ଯେନ୍ ପାହାଡ଼ ଏରିଆ ଆଡ଼େ ପ୍ରାୟ ଟାଇମ୍ ଚରସନ୍ ମୋର୍ ଗାଈ ମାନେ। ଆଉ ଚରବା ଲାଗି ତ ଜାଗା ଅଛେ ଅବଶ୍ୟ ଯେ, ସବୁଦିନ ତ ମାନେ ନାଇଁ ଚରି ହୁଏ ନା, କାଁ କରିକି ଯେନ୍ଟା ଜର୍ସି ଗାଈ ମାନେ ବେଶୀ ଟାଇମ୍ ବାହାରେ ନାଇଁ ଚରି ପାରନ୍, ଟିକେ ଟିକେ ଖରା ହେଲେ ଫେଁ ଫେଁ ଖୁରୁଥିସନ୍। ତ ହେଥିର୍ ଲାଗି ସେମାନର୍ ଲାଗି ନିହାତି ଘାସ ଦରକାର। ତ ୱାନ୍ ଟାଇମ୍ ଯଦି ବାହାରେ ଛାଡ଼ଲ ବୋଲେ ହେଲ୍ଥ ବି ବଢ଼ିଆ ରହେସି ଆର୍ ମିଲ୍କ ବି ପ୍ରଡକ୍ସନ୍ ଠିକ୍ ହେସି। ତ ଏବେ ଆମେ ସୁପର ନେପିୟର ଯେନ୍ଟା ମୁଇଁ ଲଗେଇଛେଁ, ଦେଖୁଁ କାଣା ହଉଛେ। ଯଦି ଘାସ ଯଦି ହେଲା, ଯଦି ମାନେ ଖାଇକରି ଯଦି ରହି ପାରଲେ ଘରେ ବୋଇଲେ ୱାନ୍ ଟାଇମ୍ ଘରେ ରଖବାର ପ୍ଲାନିଂ ଅଛେ। ଆଉ ଉପର ବେଲା ଘଣ୍ଟେ 2 ଘଣ୍ଟା ବୁଲେଇବାର ଏନ୍ତା ସୋଚ୍ ରଖିଛେଁ। ଦେଖୁଁ କାଣା ହଉଛେ ଯେ, ମାନେ ଯଦି ଖାଇକରି ଯଦି ରହି ପାରବେ ବୋଲେ ତ ବଢ଼ିଆ କଥା, ଯେନ୍ତା କି HF ମାନେ ତ ପୁରା ରହି ପାରସନ୍। HF ମାନେ ପୁରା ସେମାନକେ ବର୍ଷ ସାରା ବି ଘରେ ବାନ୍ଧି କରି ରଖିବ, ଇ ଘାସ ନେପିୟର ଦେଇକରି ରଖବ ବୋଲେ ବି ରହିବେ। ବଟ୍ ଏକ୍ସରସାଇଜ ଟିକେ ହେବାର ବି ବହୁତ ଜରୁରୀ ତାଙ୍କର ଲାଗି। ଆଉ ଘରେ ବାନ୍ଧିକି ରଖିଲେ ବି ତାଙ୍କର ହାତ ଗୋଡ଼ ଯେନ୍ତା ତମେ ବୁଝି ପାରୁଥିବ, ନିଜେ ବି ତମେ ବସି ବସି ଖାଇଲେ କେନ୍ତା ଲାଗୁଥିବା, ତ ସେ ଭଳିଆ ହଜମ ବି ନାଇଁ ହଉଥିବା। ତ ସେନ୍ତା ଟିକେ ନିହାତି ନାଇଁ, ନିଜର ଘରେ ଯଦି ବାଉଣ୍ଡ୍ରି ଅଛେ ବୋଇଲେ ବି ବୁଲେଇ ପାରବେ, ହେନ୍ତା ନାଇଁ ସେ ଯେ ବାହାରକେ ହିଁ ନେବେ। ତ ଆଉ ଗୋଟେ ଜିନିଷ୍, ଛୋଟ ଛୋଟ ଗାଈର ପ୍ରଫିଟ୍ ଇଟା, ଯେନ୍ଟା କି ତାଙ୍କର ପିଛାରେ ଟଙ୍କା ଗୋଟେ ଖର୍ଚ୍ଚା ନାଇଁ ହୁଏ ବେଶୀ, ମାନେ ଟ୍ରିଟମେଣ୍ଟ ନାଇଁ ମାଗନ୍ ସେମାନେ ବିଲକୁଲ। ଦେଖ, ଏତେ ବେତ ହେଇଟା 6 ବେତ ହେଇକରି ବି ହେନ୍ତା ନାଇଁ ଲାଗବାର୍। ହେଲେ ସମସ୍ତଙ୍କର ଇଚ୍ଛା ଅଛେ ଯେନ୍ତା କି ହାଇବ୍ରିଡ୍‌ରେ ମାନେ ଇଏ କରବାର୍ ଲାଗି, ମାନେ କାମ କରବାର୍ ଲାଗି, HFରେ ଟିକେ କାମ କରବାର୍ ଲାଗି, HFରେ ସବୁ ଲୋକ୍ ଧ୍ୟାନ ଦଉଛନ୍ ଟିକେ। ତ ମୁଇଁ ବି ହେନ୍ତା ଭାବୁଛେଁ, ଟିକେ ଦେଖୁଁ, HF ଗୁଟେ ଖଣ୍ଡେ ରଖି ଦେଖୁଁ, କାଣା ହେବା କେନ୍ତା ବୋଲିକରି। ମୁଇଁ ବି ହେଥିଲାଗି କେତେଟା ମାନେ ବି କେତେଟା ମିକ୍ସିଂ ଅଛନ୍, ତ ଯେନ୍ଟା ଭଲ୍ ଭଲ୍ ଗାଈ ମାନେ ହେଭି ମିଲ୍କରଟା ମାନକେ ମୁଇଁ ରଖବି, ଆର୍ ବାକି କେତେଟାକେ ବିକବାର ପ୍ଲାନ୍ ଅଛେ। ନାଇଁ, HF ରଖବାର୍ କଥା, ରଖନ୍ ବି, ଆଉ ନିଜର୍ କ୍ଲାଇମେଟ୍ରେ, ନିଜର୍ ଯେନ୍ ଜାଗାରେ ରହୁଛନ୍, କେନ୍ତା ଜାଗାରେ ରହୁଛନ୍, କ୍ଲାଇମେଟ୍ ସୁଟ୍ କରବା ନାଇଁ କରବା, ରଖି ଦେଖନ୍ ଗୁଟେ ଖଣ୍ଡେ ଆଗ ଟ୍ରାଏ କରନ୍, ଏକା ସାଙ୍ଗେ ନେଇ କିଣନ୍। ଦେଖ, HF ରଖବାର୍ ଲାଗି ହେଲେ ମୁଇଁ ସତର୍କ, HF ରଖବାର୍ ଲାଗି ହେଲେ ସତର୍କ ଇଟା ହେବାର୍ କଥା ଯେ ଯେନ୍ଟା କି ନିଜର୍ ଘର୍ ଗୁଟେ ଭଲ୍ ଜାଗାରେ ରହିଥିବାର୍ ଅଛେ, ଯେନ୍ଟା କି ସେ HFଟା ମାନେ ତାଙ୍କର୍ ଲାଗି ଟିକେ କୁଲ୍ ଜାଗା ଦରକାର୍, ଟିକେ ଥଣ୍ଡା ଜାଗା ଦରକାର୍, ସେଡ଼୍ ଟିକେ ଭଲ୍ ହେଇଥିବାର୍ ଅଛେ, ଫ୍ୟାନ୍ ଫୁନା ସୁବିଧା ରହିଥିବାର୍ ଅଛେ, ଆଉ ଘାସ୍ ଥିବାର୍ ଅଛେ। ଘାସ୍ ତମେ ସୁପର ନେପିୟର, ହାଇବ୍ରିଡ୍ ନେପିୟର ଯଦି ଘରେ ଲଗେଇଥିବ ବଏଲେ, ବଢ଼ିଆ ମାନେ ସେମାନେ ରହିପାରବେ ଆରାମସେ। ତ ହେଥିର୍ ଲାଗି HF ରଖବାର୍ କଥା। ଦେଖ, ଯଦି ଟିକେ ପ୍ରଫିଟ୍କେ ଯଦି ଦେଖମୁ ବଏଲେ HF ରଖବାର୍ କଥା। ଆଉ ରଖ ବି, ମୁଇଁ ବି ହେନ୍ତା ଭାବୁଛେଁ, ରଖି ଦେଖିବି, ଦେଖୁଁ କାଣା ହଉଛେ ଯେ। ଆଉ ଦେଖିପାରୁଥିବ ଇ ଛଡ଼ା, ଇ ଯେନ୍ ରେଡ୍ କଲର୍ ରହିଛେ, ଇ ଛଡ଼ା ଆମର୍ ଘରଟା, ଘରେ ତିଆରି ହେଲାଟା, ଯେନ୍ଟା କି ସେ ନାଣ୍ଡି ଗାଈ, ସେ ତାର୍ ମା'କେ ବି ମୁଇଁ ଦେଖେଇବି, ସେ ତାର୍ ମା ସିଆଡ଼େ ଅଛେ। ତ ଇ ଗାଈକେ ବି 4-5 ମନ୍ଥସ୍ ଖଣ୍ଡେ ହଉଛେ ଏଇଟା। ତ ଦେଖୁଁ, ଇ ଗାଈ ଗୁଟକେ ରଖିଛେଁ ମୁଇଁ, ଦେଖୁଁ କାଣା ତାର୍ ରେଜଲ୍ଟ ବାହାରୁଛେ ଯେ। ଆଉ ବହୁତ ଲୋକ୍ ବି ଇଟାର ଉପରେ ଆଖି ରଖିଥିଲେ ଆର୍ ମତେ ଦିଅ, ମତେ ଦିଅ ବୋଲୁଥିଲେ। ତ ଭଲ୍ ଦିଶୁଛେ, ହାଇଟ୍ ଫାଇଟ୍ ବଢ଼ିଆ ଅଛେ ତାର୍। ଆଉ ଦେଖୁଁ ଇଟାର କେତେ କାଣା ଲିଟର ଅଛେ, ତାର୍ ଅଡର୍ କ୍ୱାଲିଟି ବି ବଢ଼ିଆ ଅଛେ, ଯେନ୍ଟା ମୁଇଁ ଦେଖଲି, ଯେତ୍କି ଅବଜର୍ଭ କଲି, ତ ଭଲ୍ ଲାଗଲା ମତେ, ହେଥିର୍ ଲାଗି ରଖିଛେଁ ଇଟା। ଆଉ ଗୁଟେ ଅଛେ, ଏନ୍ତା ତିନିଟା ଅଛେ, ଆଉ ଗୁଟେ ଆସ ମୁଇଁ ଦେଖଉଛେଁ। ଆଉ ଗୁଟେ ଦେଖିପାରୁଥିବ, ଇଟା ଜର୍ସି ଗୁଟେ ଇଟା। ତ ଇଟା ସେ ଲକ୍ଷ୍ମୀର ଛୁଆ ଇଟା, ସେଟା ଯେନ୍ ଏବେ ଦେଖେଇଥିଲି ଯେନ୍ ଗାଈଟା ଲକ୍ଷ୍ମୀ, ତାର୍ ଛୁଆ ଇଟା। ଆଉ ଭଲ୍ ଗାଈ ବ୍ରିଡ୍ ତ ଭଲ୍ଟା, ବାକି ଟିକେ ଛୋଟ୍ ବାହାରବା, ଟିକେ ଛୋଟିଆ ବାହାରବା, ଟିକେ ହେଭି ମିଲ୍କର ନାଇଁ ହେଇପାରେ, 6, 7, 8 ଏଭରେଜରେ ରହେବା। ତ ଆଉ ଗୁଟେ ଅଛେ, ଦେଖେଇବି ଆସ ମୁଇଁ ତୁମକେ। ଆଉ ଗୁଟେ କେନ୍ ଗଲା? ଆଉ ଗୁଟେ ଦେଖ ଇନେ ଅଛେ, ଇଟା ରହେଲା ତିନିଟା, ଯେନ୍ଟା ମୁଇଁ ଏବେ ଯେନ୍ଟା ତିନିଟା ଦେଖେଇଲି ଆପଣମାନକେ, ସେଟା ମୋର୍ ଘରର୍ ବ୍ରିଡ୍, ଯେନ୍ଟା କି ମୋର୍ ଘରେ ଛୁଆ ଦେଇକରି ଏଟା ଛୋଟ୍ ବେଲୁ ଏଟା ବଡ଼୍ ହେଇକରି ଅଛନ୍ ଏଟା। ଆଉ ଇଟା ବି ମୋର୍ ରଖବାର୍ ପ୍ଲାନିଂ ଅଛେ। ଇଟାକେ ବି ସେମ୍ ହେ 4-5 ମନ୍ଥ ଖଣ୍ଡେ ହଉଛେ। ସମସ୍ତଙ୍କୁ ଗୁଟେ ମାସେ 15 ଦିନର ଇଆଡ଼େ ସିଆଡ଼େ, ସମସ୍ତଙ୍କୁ ଗୁଟେ ମାସରେ ଏଇଆ ହେଲା ଭଳିଆ ହେଇଛେ, ଗୁଟେ ମାସର 15-20 ଦିନର ଇଆଡ଼େ ସିଆଡ଼େ। ଆଉ ଇଟା ଦେଖି ପାରୁଥିବ ସେ ନାଣ୍ଡିଟା। ମେନ୍ କଥା ହେଲା, ଇ ଶୁଖି ଯିବାର ମେନ୍ କାରଣ ହେଲା ନିକେ, ସେ ଖରାନେ ରହି ନି ପାରବାର୍, ବୁଝଲ କି ନି? ଆଜିକାଲି ଦେଖ, ମୋର୍ ପାଖେ ଘାସ ନି ନା, ଆମେ ଘାସ ଦେଇ ନି ପାରବାର୍। ତ ବାହାରକେ ଯଦି ଆନଲି ବୋଲେ 10 ବାଜି ଗଲା ବୋଲେ ଆର୍ ନି ଚରେ ନା, 10 କାଣା 9 ବାଜି ଗଲା ବୋଲେ ନି ଚରେ ନା। ଆଜିକାଲି ଯେନ୍ ଖରା ହଉଛି ନିକେ, 9 ବାଜି ଗଲା ବୋଲେ ନି ଚରେ ନା, ସେ ପୁରା ଛାଇକେ ଯାଇକରି ରହେବା। ତ ଇ ଜିନିଷଟା ଦେଖୁନ୍ ଆପଣମାନେ, ଦେଖୁନ୍ ବୋଲେ ଆପଣଙ୍କର ସାମନାରେ ଏକ୍ଜାମ୍ପଲ୍ ଗୁଟେ ଦେଖୁନ୍, ବୋଲେ ଯେନ୍ଟା କି HF ରଖବାର ମେନ୍ କାରଣ ହେଲା, ଦେଖ, ଇଟା ହେଭି ମିଲ୍କର ଗାଈ ମାନେ, ଇଟା ଗୁଟେ ଭଲ୍ ଜର୍ସି ଗୁଟେ, ପିଓର ଜର୍ସି ଗୁଟେ। ତ ଇ ଜର୍ସି ମାନକେ ଦେଖ, ତମେ ଘରେ ରଖି ପାରବ, ଘାସ ଯଦି ରହେତା ବୋଲେ ବଢ଼ିଆ ହେଲ୍ଥ ହେତା। ତାର ଶୁଖବାର ମେନ୍ କାରଣ ହେଲା ଘାସ, ବୁଝିପାରୁଛନ୍? ତାର ଘାସ ପେଟ୍ ପୁରା ଦେଇ ନି ପାରବା। ଆର୍ ଘାସ ଅଧା ପେଟ୍ ପୁରୁଥିବା, ତାପରେ ଦାନା କୁଣାରେ ଅଧା ପେଟ୍ ପୁରେଇବ ବଏଲେ ହେବା। ଆର୍ ତମେ କୁଣ୍ଡା ଦାନାରେ ତମେ ଫୁଲ୍ ପେଟ୍ ପୁରେଇ କରି ରଖିଦେବି, ଇଟା ନାଇଁ ହେଇପାରେ, ଇଟା ପସିବଲ୍ ନାଇଁ ସେ। ତ ନିଜର ପାଖେ ଯଦି ଘାସ ଯଦି ହେଲା ବୋଲେ ନିକେ, ହେଭି ମିଲ୍କର ଗାଈ ମାନକେ, ଏନ୍ତା ଗାଈ ମାନକେ ତମେ ଆରାମସେ ମେଣ୍ଟେନ୍ କରି ରଖି ପାରବ। ତ ଇ ଜିନିଷ ମୁଇଁ ଆପଣମାନକେ ଯେନ୍ ନାଇଁ କହୁଥିଲି କି, ଟିକେ ଆଗରୁ କହୁଥିଲି, ଦେଖ, ଟିକେ ଆଗରୁ, ଯେନ୍ଟା କି HF ରଖବାର୍ ଲାଗି ହେଲେ ସତର୍କ ଇଟା ହେବାକେ ପଡ଼ବା ଯେ ନିଜର ଘର୍ ଗୁଟେ ଭଲ୍ ଦରକାର, ଘାସ ଗୁଟେ ଯଦି ରହିଥିବା ଘରେ, ସଫିସିଏଣ୍ଟ ଯଦି ଏରିଆ ଅଛେ ବୋଲେ ନିକେ ତମେ ଆରାମସେ HF ରଖିପାର, କିଛି ପ୍ରୋବ୍ଲେମ୍ ନାଇଁ ନା, ହେଲା। ବଟ୍ HF କେ ବି ଏନ୍ତା କରି ବାହାରକେ ନେଇକରି ଫ୍ରି ଏରିଆରେ ତମେ ବୁଲେଇ କରି ଆନବି ବୋଲବାଟା, ଇଟା ଟିକେ ଠିକ୍ ନାଇଁ। ସେମାନେ ସେ କ୍ଲାଇମେଟ୍ରେ ନାଇଁ ରହିପାରନ୍, ସେ ପରିବେଶରେ ସେମାନେ ନାଇଁ ଚଳିପାରନ୍, ଘରେ ହିଁ ରହିବେ ସେମାନେ। HF କେ ଦେଖ, ବ୍ରଏଲର କେ ଦେଖ, ବୁଝଲ କି ନି? HF ଯେନ୍ତା ବ୍ରଏଲର ସେନ୍ତା। ତ ସେ ଭଳିଆ HF କେ ଯଦି ହେତ୍କି ସୁବିଧା ଅଛେ ବୋଲେ ଆରାମସେ ଆଣ ରଖିପାରବେ, କିଛି ପ୍ରୋବ୍ଲେମ୍ ନାଇଁ ନା। ଜଷ୍ଟ ଟିକେ ମେଣ୍ଟେନ୍ ଟିକେ ଭଲରେ କରବେ। HF ମନକେ ଟିକେ ମାଷ୍ଟାଇଟିସ୍ ଟିକେ ଅଧିକା ହେସି। HF mastitis ହେବାର କାରଣ ହେଲା ସଫା ସୁତର। HF ରଖବି, HF ଯଦି ରଖିଛନ୍ ବୋଲେ ସଫା ସୁତର ରଖବେ। ଆଉ ଇ ଜିନିଷଟା ମନେ ରଖବେ, HF ଯଦି ରଖବେ ବୋଲେ ସଫା ସୁତର ରଖବେ, ନାହେଲେ ମାଷ୍ଟାଇଟିସ୍ ହେବାର ବହୁତ ଚାନ୍ସ ଥିସି। ଟିକେ ଟିକେ ମାଷ୍ଟାଇଟିସ୍ ଆଟାକ୍ କରସି ସେମାନକେ। ଆଉ ଗୁଟେ ଜିନିଷ ଦେଖ, HF ବୋଲିକରି ମାନେ ନାଇଁ ସେ, ତ ଫାର୍ମିଂ ତମେ କାମ କରୁଛ, ଯେତ୍କି ସଫା ସୁତର ରହିବ, ତମର ପଶୁ ପକ୍ଷୀ ମାନେ ହେତ୍କି ହେଲ୍ଦି ରହିବେ। ୟା ତମେ କୁକୁଡ଼ା ଫାର୍ମ କର, ଛେଲ୍ ଫାର୍ମ କର, ତମେ କେନ୍ସି ବି ଫାର୍ମ କର, ବୁଝିପାରିଲେ? ତମେ ଯେତ୍କି ସଫା ସୁତର କରି ନିଜର ଫାର୍ମ, ନିଜର ସେଡ୍ କେ ଯେତେ ସଫା ସୁତର କରି ରଖିପାରବ, ସେମାନେ ସେତେ ହେଲ୍ଦିରେ ରହିପାରବେ ସେମାନେ। ଇଟା ଗୁଟେ ସଦାବେଳେ ମନେ ରଖିଥିବେ, ଅବହେଳା ନାଇଁ କରବେ, ବୁଝଲ କି ନି? ଯେନ୍ ସଫା ସୁତର ନେ ବିଲକୁଲ ଅବହେଳା ନାଇଁ କରବେ, ପୁରା ନିଟ୍ ଆଣ୍ଡ କ୍ଲିନ୍ ରଖବାର୍ ଲାଗି ଟ୍ରାଏ କରବେ। ତ ଆଜି ଲାଗି ଏତ୍କି, ନେକ୍ସଟ ଭିଡ଼ିଓରେ ଦେଖା ହେମା। ନେକ୍ସଟ ଭିଡ଼ିଓରେ ମୋର୍ ସେଡ୍ କାମ ଦେଖେଇବି, ଆଉ ମୋର୍ ଘାସ କେତେ ଦୂର ଗଲା ସେଟା ବି ଦେଖେଇବି। ଆଉ ଆଜି ଲାଗି ଏତ୍କି ରଖୁଛେଁ, ଭିଡ଼ିଓକେ ଲାଷ୍ଟ କରୁଛେଁ। ଭିଡ଼ିଓ ଯଦି ନୂଆ ଦେଖୁଛନ୍ ବୋଲେ ଲାଇକ୍, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। Thank you.